କାର୍ତ୍ତିକ ପୁନେଇ ପାହାନ୍ତା। ଧର୍ମ ଡଙ୍ଗା ଭସେଇ। ହ୍ୟାଲୋ, ଜୁହାର ବନ୍ଧୁ। ଆଜିର ଆର୍ ଗୁଟେ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ଆଜି ହେଲା ପବିତ୍ର କାର୍ତ୍ତିକ ପୂର୍ଣ୍ଣିମା। ସମସ୍ତଙ୍କୁ ମୋର୍ ତରଫରୁ, ଆମର୍ ଫ୍ୟାମିଲି ତରଫରୁ ସମସ୍ତଙ୍କୁ କାର୍ତ୍ତିକ ପୂର୍ଣ୍ଣିମାର ହାର୍ଦ୍ଦିକ ଶୁଭେଚ୍ଛା ଓ ଅଭିନନ୍ଦନ। ଏଜ୍ ତ ଆମର୍ ଘରେ ବି ଚାଲିଛେ ଯେ ପୂଜା ପାଠ, ଓ ହେନ୍ତା ଆର୍ କେତେ ଲୋକର୍ ଘରେ ବି ଚାଲିଛେ ବୋଲେ ତ ଆମର୍ ଗାଁ ବସ୍ତିନେ ଯେନ୍ ହଉଥିଲା, ସେମାନେ ସରେଇ ସାରଲେ ନା, କାଲି ସରିଗଲା ତାକର୍। ଆମର୍ ପଡ଼ାର ଅଛେ କେତେ ଘର୍, ଯେନ୍ ମାନେ ବ୍ରତ କରସନ୍, ପେନ୍ ଗାଧସନ୍, ସେମାନଙ୍କରଟା। ଆମର୍ ଗାଁନେ କେନ୍ତା କରସନ୍ ଯେ, ଆମର୍ ଗାଁରଟା ମୁଇଁ ଭିଡିଓରେ ଦେଖାବାର୍ ଲାଗି ଚାହେଁସି। ଆଉ ଆମର୍ ଧାନ୍ ଦେଖ, ଇଟା ଧାନ୍ ଇଟା ଦୁହାରିଛୁଁ। ଆଉ ହେଟା ଗୁଟେ ଅଲଗା ଲୋକରଟା ବୋଲେ ତ ଅଛେ ଯେ, ଆର୍ ଇଆଡ଼କେ ବି ଅଛେ ଆମରଟା ଏଟା। ହେଟା ଏତେ ନାନିଲ୍ ସରଲାନେ ଆମର, ଆଉ କେତେ ଧାନ୍ ମଡ଼ାନୁ ନା ବୋଲେ ତ। ଆଉ ଇଟା କାହା ଘରେ ମଡ଼ାବା ଲାଗି ଚେଷ୍ଟା କରୁଥିଲେ। ଏଟା କାର୍ତ୍ତିକ ପୁନେଇ ପ୍ରୋଗ୍ରାମ ଲାଗି ଏଟା ବନ୍ଦ କରି ହେବାର୍ ଲାଗୁଛେ। ଏଟା ସବୁ ଆନିଥିଲେ ନା ଧାନ୍ ମଡ଼ାବା ଲାଗି ଦଇ, ଏଟାକେ ଦଇ କହେସନ୍। ଏଠି ହଲ୍ ବାନ୍ଧଛନ୍, ତାର ଏଟା ଧାନ୍ ମଡ଼ାଛନ୍। ଏଟା ଦୁଆଁ ଦୁଆଁ ଭଲିଆ ସିଷ୍ଟମ ଅଛେ। ଇନେ ନିକେ ଇନ ଏଟା ହଲ୍ ବାନ୍ଧବାଟେ ଆର୍ ଖେଦବାଟେ। କୁଟା କରି ହଲ୍ ମାଡ଼ି ମାଡ଼ି କରି ଧାନ୍ ଝରି ଯାସି। ତାପରେ ନୁଠା କରି ଉଡ଼ାବାଟେ ଚଟେନ୍ ନୁ। କେତେ ଲୋକ୍ ହେନ୍ତି ମସିନ୍ ନେ ବି ମଡ଼ାସନ୍ ଧାନ୍ ଯେ। କିନ୍ତୁ ଆମେ ଖାଲି ହଲ୍ ନେ ମଡ଼ାସୁଁ ହୋ, ପେଲ୍ ଭଲ୍ ବାହାରସି କିନି ହଲ୍ ନେ ମଡ଼ାଲାଟା। ଆର୍ ଗିଆ ବଲଦ୍ ଅଛେ, ଏଥିର୍ ଲାଗି ଆମେ ହଲ୍ ନେ କରସୁଁ। ଭଲ୍ ପେଲ୍ ବାହାରବା, ଗିଆ ବଲଦ୍ ଖାଏବା ଲାଗି ଠିକ୍ ହେସି ତ। ହେଥିର୍ ଲାଗି ଆମେ ହଲ୍ ନେ କରସୁଁ। ବନ୍ଧୁ, ଚାଲ ଦେଖମା, ଆମର୍ ଘରେ ତ ପୂଜା ହଉଛେ। ଆମର୍ ଘରକେ ଲୋକ୍ ନି ଆସବାର୍ ତ, ଆମର୍ ଘରନୁ ଆସିକରି ଆର୍ ଗୁଟେ ଘରକେ ପଲେଇଛନ୍ ଲୋକ୍। ସେ ଘର୍ ସାରଲେ ଆର୍ ଗୁଟେ ଘର୍ ଆସବେ, ଆର୍ ଗୁଟେ ଘରନୁ ଆମର୍ ଘର୍ ଲାଷ୍ଟ ଆସବେ ପରେ। ହେନ୍ତା କହୁଛନ୍, ଚାଲ ଯିମା। ଆମର୍ ଇନ ଏଛନ୍ ପୂଜା ପାଠ ଚାଲଲାନୁ, ଦେଖ। ଯେତେ ଲୋକ୍ ଏଇଛନ୍ ସଭେ ପୂଜା କରୁଛନ୍, ଦେଖ, ଗୁଟେ ପରେ ଗୁଟେ। ଇହାଦେ ପ୍ରସାଦ୍ ତିଆରି ଚାଲିଛେ, ନଡ଼ିଆ ମାନେ ହିଟଉଛୁଁ ହୋ ପ୍ରସାଦ୍ ବନାବାର୍ ଲାଗି। ଏବେ ଦେଖ, ସମସ୍ତେ ପ୍ରସାଦ୍ ଖାଉଛନ୍। ଏବେ ଦେଖ, କିଛି ଲୋକ୍ କେନ୍ତା ରିଆକ୍ସନ୍ କରସନ୍, ମୁଇଁ ଭିଡିଓ ରେକର୍ଡିଂ କଲା ବେଲେ ଦେଖ। ପ୍ରସାଦ ସେବନ ଚାଲିଛେ। ଭକ୍ତି ଆନନ୍ଦମୟରେ ପ୍ରସାଦ ସେବନ କରୁଛନ୍ ଭକ୍ତମାନେ। ଆମର୍ ପୂଜା ସରିଗଲାନ ବନ୍ଧୁ, ଏଛନ୍ ଦେଖିପାରୁଥିବ। ଏଟା ନା ଯେତ୍କି ପୂଜା ସାମଗ୍ରୀ ଥିଲା, ଅନିନା ପୂଜା ସରଲା। ଇଠାନେ ଆମର୍ ଖାନା ବନଉଥିଲେ ଏଟା। ଚୁଇଲ୍। ଆଉ ଏଇଟା ଦେଖ, ଭାତ ରଖିଥିଲେ। ହିଚଙ୍ଗ ଖୁଅଉଛେ ଆମର୍ ନନୀ। ଦେଖ। ପୂଜା ତ ସରଲା ବନ୍ଧୁ, ଦେଖିଲେ। ଭିଡିଓଟା ବି ଇନ ଏଣ୍ଡ କର୍ମୁ ନା। ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କର।